ଇନର୍ ରଥଯାତ୍ରା ଫିର୍ 2 ଦିନ ହେସି କିନି, ଇଟା ବନା ହେଇଛେ ଆମର୍ ରଥଯାତ୍ରା ସ୍ପେସିଆଲ୍ ଦୁଦରା ପିଠା। ମୁଗ ଆଉ ଚଉଲର ଦୁଦରା ପିଠା। ଖାଇକରି ଯିମା ରଥ ଦେଖି। ଏଟା ବରା ଯେ ଗ୍ରାଇଣ୍ଡରରେ ବାଟଲା ବରା ତ ଏନ୍ତା ଏକା ହେସି, ଗୋଲ ଗୋଲ ହୁଏନି କି କିଛି ନି। ବର୍ଷା ପାଗରେ ବୋଲି ଗ୍ରାଇଣ୍ଡର ଥି ବାଟବାଇ ପଡ଼ଲା, ନି ହେଲେ ସିଲ୍ ନେ ବାଟିକରି ବରା କଲେ ବଢ଼ିଆ ହେସି। ବରା ଆର୍ ଦୁଦରା କାହାକେ ଭଲ୍ ଲାଗ୍ସି ଯେ, ନେଇକରି ଗୁଟେ ଗୁଟେ ଖାଇଦେବ ଆର୍ ନି ଦେଲେ ନି ବଲବ। ଆସ, ଆଜି ଫିର୍ ଯିମା ଯାତ୍ରା ଦେଖି, ଭେଟ୍ ପଡ଼ମି, ଚାଟ୍ ଗୁପଚୁପ୍ ସବୁ ଖୁଆମି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମାନୁ। ଆଜି ହେଇଗଲାନ 28 ତାରିଖ, ଦିନ ହଉଛେ ଶନିବାର ଦିନ, ଟାଇମ୍ ହେଇଗଲାନ 5 ବାଜିକରି 38 ମିନିଟ୍। ଆର୍ ଏଇଟା ଫିର୍ ଆଜି ଆମେ ବାହାରିଲୁ ରଥ ଟିକେ ଦେଖି। ଆରୁ ଆଜି ଆମର ଇନ 2 ନମ୍ବର ରଥ, 2 ଦିନ ହେସି ନା ରଥ। ଏଇଟା ମୋର୍ ମା ଫିର୍ ବାହାରି କରି ରେଡ଼ି ହେଇଗଲାନ। ଆରୁ କାଣା ବୋଲୁଥିନି ଗା, ଏଇଟା କାଲି ତ ଏଇଟା ମହାପ୍ରଭୁକେ ରଥ ଉପରେ ଖାଲି ଚଢ଼େଇ ଦେଇଥିସନ୍, ଆର୍ ଆଜି ଘିଚବେ ହେଟା। ଆର୍ ଆମେ ତ ସୁଭଦ୍ରା ମାଙ୍କର ରଥ ଘିଚସୁଁ, ନାଇଁ ବନି ତ ଠେଲା ପେଲା ଲାଗି ନାଇଁ ବୋଲସି, ଡରି ମରସି। ସେ ତ ମହାପ୍ରଭୁକେ ଉପରକେ ଯାଇକରି ଦର୍ଶନ କରବାର୍ ଲାଗି ବି ଡରସି, ଯେନ୍ ସିଢ଼ି ପକା ହେଇଥିସି, ଏନେ ଭିଡ଼ ଭାଡ଼ରେ ଲୋକ୍ ମାନୁ ନି ଥନ୍, ଚଢ଼ି ଯାଉଥିସନ୍ କିନି, ଭାଙ୍ଗି ଭୁଙ୍ଗା ଗଲେ ପଡ଼ି ପୁଡ଼ା ଯିମି ବୋଇଲେ ବୋଲିକରି। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା ହେବା ଯେ ଦେଖମା, ଚାଲୁନ୍। ଇଟା ମୋର୍ ଫଟୋ ଗୁଟେ ଦୁଇଟା ବି ଆଡ଼୍ କରିଦେଇଛେଁ ଫ୍ରେଣ୍ଡସ୍। ଯିଏ ଭଲ୍ ବଏଲା ଲୋକ୍ ବି ମତେ ଦେଖୁଛେ, ଖରାପ୍ ବଏଲା ଲୋକ୍ ବି ମତେ ଦେଖୁଛେ। ଆର୍ ଦୁନିଆରେ ଆମେ ଭଲ୍ ଆମକୁ କିହେ ବି ନି ବଲନ୍, ଇଟା ମୋର୍ ପୁରା ଗ୍ୟାରେଣ୍ଟି ଆଏ। କେତେ ଲୋକ୍ ଭଲ୍ ବଲସନ୍, କେତେ ଲୋକ୍ ଖରାପ୍ ବଲସନ୍। ସମସ୍ତଙ୍କର ମନରେ ଥୋଡ଼ି ନା ଆମେ ମିଠା ଯେ ମିଠା ହେମା। କମ୍ ଲୋକ୍ ହଉଛନ୍ ଭଲିଆ ଲାଗୁଛେ ଗାଡ଼ି ଷ୍ଟାଣ୍ଡକେ ଦେଖିକରି। ଅଧା ଲୋକ୍ ପଲଉଛନ୍, ଅଧା ଲୋକ୍ ଆସୁଛନ୍ ଇଆଡ଼ୁ ଅଧା ଦେଖି। ଲାଗି ତ ଇଆଡ଼େ ଭିଡ଼ କମ୍ ଭଲିଆ ଲାଗୁଛେ। ଏଇଟା ବଳଭଦ୍ର ମହାପ୍ରଭୁଙ୍କର ରଥ, ଏଇଟା ସୁଭଦ୍ରା ମାଙ୍କର ରଥ ମଝିରେ ଆସିଛେ, ଘିଚମୁ ବୋଲି ଟିକେ ଅଟକେଇ ଦେଇଛେ ମୁଇଁ ଏଇଟା। ଠାକୁର। ସୁଭଦ୍ରା ମହାପ୍ରଭୁଙ୍କର ରଥ ଆସୁଛେ, ଏଟା ସୁଭଦ୍ରା ମାଙ୍କର ରଥ ମଝି ଯେନ୍ ଅଛେ, ଏ ରଥ ଟିକେ ଘିଚମା ବୋଲଛେ ମୁଇଁ ଏଟା। ଆର୍ ରଥ ତ ଘିଚଲେ ନ ମହାପ୍ରଭୁଙ୍କର ରଥ ଉପରେ ଆର୍ ଦର୍ଶନ ନି କରି ହୁଏ। ଦଶମୀ ବେଲେ ଟିକେ ଆଗରୁ ଆସବା। ଏଟା ମୁଇଁ ପଲେଇ ଆଇଲିନ ସୁଭଦ୍ରା ମାଙ୍କର ରଥ ନିକାରି। ଏଟା ଉପରକେ ଚଢୁଛେଁ। ଆଜ୍ଞା ଏଟା ତାକର୍ ଫୋନ୍ରେ ଭିଡ଼ିଓ ଟିକେ କରିଦେସି ବଇଲେ, ତାକର୍ ଫୋନ୍ରେ ଗୁଟେ ଅଲଗା ଦିଶସି, ମୋର୍ ଫୋନ୍ରେ ଗୁଟେ ଅଲଗା ଦିଶସି। ଫୋନ୍ରେ ଟିକେ କୁହୁଡ଼ିଆ ଏନ୍ତା ଦିଶସି ଟିକେ। ଦେଖୁନ୍, ଏଟା ମାଙ୍କର ରଥ ନିକେ ପୁରା ମୁଇଁ ଉପରକେ ଚଢି ଗଲିନ। ଆଜ୍ଞା ହେଟା ତଲୁ ଥାଇକରି ଭିଡ଼ିଓ କରିଦଉଥିଲେ। ମୁଇଁ ମହାପ୍ରଭୁଙ୍କୁ ଜୁହାର ମୁଡ଼ିଆ କଲାଟା ମାନେ ସବୁ। ଆର୍ ସେ ତ ନି ଚଢନ୍ ରେ ବୁଆ, ମୁଇଁ ତ ଯେତେ ଦିନୁ ଆଇଲିନ ମହାପ୍ରଭୁ ଦେଖି ଯାଏସିଁ କି ଦର୍ଶନ କରସିଁ ରଥ ଉପରକେ ଚଢିକରି, ହେଲେ ସେ ନି ଚଢନ୍। କାଁ ହେଲା ଯେ ନି ଚଢନ୍ ଯେ କିଏ ଜାନେ, ଡରି କରି କି କାଣା ଯେ। ଆର୍ ଟିକେ ଡରସନ୍ ବି ତ ହେନ୍ତାର ଟିକେ ବି। ଆରୁ ହେଟା ନି ନିବି ତାକର୍ ଦେଖା ସୁଖା, ସେ ବି ନି ଚଢେ ଉପରକେ, ବଡ଼ ହେଲେ ଚଢବା। ଏଟା ମୁଇଁ ଉପରକେ ଚଢିକରି ମାଙ୍କର ସାଙ୍ଗେ ଭିଡ଼ିଓ ଟିକେ ବି କରି ହଉଥିଲି। ଫେସବୁକ୍ରେ ବି ଯିବା, ୟୁଟ୍ୟୁବ୍ ସର୍ଟରେ ବି ଯିବା ବୋଲିକରି। ଆର୍ ଆମର୍ ଇନେ ନି ଛୁଆ ଛୁଆ ବାହ୍ମଣ ମାନେ ଦେଖୁନ୍ ହେଟା। ଆର୍ ମାଙ୍କର ରଥରେ ହେତେ ଭିଡ଼ ନି ହନ୍ ଭଲିଆ ଲାଗ୍ସି। ଆଗରୁ ହେଇଥିଲେ ହେଇଥିବେ ବୋଲୁନ୍ ତ, ବାକି ହେନ୍ତା ନ ହେଲେ ବି କମ୍ ହେଲା ଭଲିଆ ଲାଗ୍ସି। ଜଗନ୍ନାଥ ମହାପ୍ରଭୁଙ୍କର ରଥରେ ବେଶୀ ଭିଡ଼ ହେସନ୍। ଛୁଆ ଛୁଆ ପୂଜାରୀ ମାନେ ଅଛ ହୋ ଆମର୍ ଇନେ। କାଁ ହେଲା ଜି? ରଥ ଉପରୁ ମୁଇଁ ଏଟା ତଲର ଭିଉ ବି ଟିକେ ଦେଖେଇ ଦଉଥିଲି, ହେଲେ ବି ହେତେ ଟିକେ କମ୍ ଭିଡ଼ ଭଲିଆ ଆଜି ଲାଗୁଥିଲେ। ଆର୍ ବର୍ଷା ପାଗରେ ଦୁରିଆର ଲୋକମାନେ ଦେଖି ଆସବେ ହେଲେ କେଁ। ଏଟା ମୁଇଁ ମାଙ୍କର ରଥ ଉପରୁ ଉତରୁଥିଲି, ଏତେ ଡର ଲାଗୁଥିଲା ଯେ ନି କହନ ପୁରା। ବର୍ଷା ହେଇଥିଲା ବେଲେ ହେ ମାଡ଼ବାର୍ ଜାଗା ମାନେ ସଲୁଥିଲା, ଡର ଲାଗୁଥିଲା ପୁରା ନି କହନ। ଏଟା ଆଜ୍ଞା ତଲେ ଥାଇକରି ଭିଡ଼ିଓ କରି ଦଉଥିଲେ ଯେ କରି ଦଉଥିଲେ, ମୁଇଁ ଯାହାକେ ଦେଖିଲେ ଟିକେ ଦିହିକେ ଥାପି ଥାପି କରି ଉତରୁଥିଲି। ଆର୍ କାଣା କରବ ହେଲେ, ବାକି ତ ଦର୍ଶନ କରବାକେ ପଡ଼ବା ନା ମହାପ୍ରଭୁ ମାନଙ୍କୁ ରଥ ଉପରକେ ଯାଇକରି। ବରଷକ ଥରେ ଥୋଡ଼ି ନା ସବୁବେଲେ ଆମେ ରଥ ଉପରେ ଦର୍ଶନ କରି ପାରୁଛାଁ, କାହିଁକି ମହାପ୍ରଭୁ ହେଲେ ରଥ ଉପରେ ରହୁଛନ୍। ଏଟା ଫିର୍ ମୁଇଁ ପଲେଇ ଆଇଲି ଜଗନ୍ନାଥ ମହାପ୍ରଭୁଙ୍କର ରଥ ନିକାର। ଇନେ ଫିର୍ ଚଢ଼ମା, ଦର୍ଶନ ଟିକେ କର୍ମା। ଇନେ ଭିଡ଼ ଟିକେ ଅଛନ୍, ଟିକେ ପୁରା ଡର ଲାଗ୍ସି, ବହୁତଟେ ଲୋକ୍ ହଉଥିସନ୍। ଏ ମାଡ଼ଲା ଜାଗା ଭାଙ୍ଗି ଯା ରେ ଭଲିଆ ଘାଏ ଘାଏ ଲାଗ୍ସି, ହେଲେ ହେନ୍ତା ତ କେଭେ ନି ହେବାର୍ ଥାଇ ଯେ, ଫିର୍ ବି କାଁ କରବ? ମହାପ୍ରଭୁ ଆସବେ ବୋଲି ଫଟୋଟେ ହେଲି ଯେ ମହାପ୍ରଭୁ ଆସି ଏଖାନେ ମୋର୍ ଫଟୋରେ। ଏଟା ଫିର୍ ଆଜ୍ଞାଙ୍କୁ ଫୋନ୍ ଦେଲି, ଫଟୋ ଟିକେ ଉଠ ରଥ ଉପରେ ବଇଲି। ନି କରି ହେବାର୍ ବେଲେ କାଣା କି ମହାପ୍ରଭୁ ଟିକେ ଅନ୍ଧାର ଦିଶି ଯାଉଛନ୍ ନା, ଜଗନ୍ନାଥ ମହାପ୍ରଭୁଙ୍କର ରଥ। ଏଟା ତ ପଲେଇ ଆଇଲିନ ଫିର୍। ଏଟା ମୁଇଁ ସୁଭଦ୍ରା ମାଙ୍କର ରଥ ଏଇଟା ଯେନ୍ ନିକେ, ଆର୍ ଏଟା ଦଉଡ଼ି ଧରବ, ଘିଚବ, ରଥ ପୁରା ସାଇଡ୍କେ ପଲେଇ ଯାଉଛେ। କାଣା କରବ, ପୁରା ଯେନ୍ତା ଘିଚି ନେଇ ଯାଉଥିସନ୍ ଯେ ନି କହନ। ସମସ୍ତଙ୍କର କଥା ଏଇଟା। ଆମେ ବି ଦଉଡ଼ି ଧରିକରି ତ ହେନ୍ତା ଘିଚି ନେଇ ଯାଉଥିସୁଁ, ଟ ଟ ଟ କରି, ଟ ଟ ଟ କରି ନି କହନ। ଇଆଡ଼େ ସିଆଡ଼େ ସେ, ଇଆଡ଼େ ଗୁଟେ ହାତେ ଫୋନ୍ ଧରିଥିବ, ଆର୍ ଗୁଟେ ହାତେ ଭିଡ଼ିଓ ବନଉଥିବ, ହଏନି। ହେଟା ମୁଇଁ ଟିକେ ଦଉଡ଼ି ଧରଲି, ଆର୍ ତାର୍ ପରେ ନା ସେ ରଥ ଚକରେ ରହେଲି ପଛେ, ଆର୍ ଫିର୍ ମାଙ୍କର ସାଙ୍ଗେ ଆସଲି। ଏଇଟା ଆମର୍ ମାଇଁ ଗୁଟେ ହେବେ କହୁଥିଲେ, ମୁଇଁ ଦଉଡ଼ି ଧରିକରି କେତେ ଘିଚବ ଗୋ, ପୁରା ଘିଚି ହେଇଯାଉଛେ ବୁଆ ହାତ୍, ଗୁଟେ ହାତେ ଭିଡ଼ିଓ କରି ନି ହେବାର୍ ବୋଲିକରି। ବାବୁରେ, ଏଟା କାଣା କଂସ ଯେତେବେଲେ ଭାବିଛେ, ଅଷ୍ଟମଲ୍ଲ ଯେତେବେଲେ ମରିଛନ୍, କାଣା ବିଚାର କରୁଛେ? ବୀଣାରେ ଗାଇ ନାରଦ ମଥୁରା ମିଥିଳା। କଂସ ରାଜାକେ ଯାଇ ତାହା ସେ କହିଲା। ଶୁଣ ବାବୁ କଂସପୁର ମୋର ଉତ୍ତର। ଶୁଣ ବାବୁ କଂସ ରାଜା ମୋହର ଉତ୍ତର। ବୋଲ ବୃନ୍ଦାବନ ବିହାରୀ ଲାଲ କି। ବାଜିଲା ରେ ବାଜିଲା ରେ, ବାଜିଲା ରେ। ବାଜିଲା। ବାଜିଲା ରେ ପବନେ ବଂଶୀ ବାଜିଲା ରେ, ପବନେ ବଂଶୀ ବାଜିଲା ରେ। ନିତ ଆସଙ୍ଗାତ ଦେଖି ଯିବା ଶ୍ରୀ ଜଗନ୍ନାଥ। ଶ୍ରୀ ଜଗନ୍ନାଥ ଆରେ ନିତ ଆସଙ୍ଗାତ ଦେଖି ଯିବା ଶ୍ରୀ ଜଗନ୍ନାଥ। ଶ୍ରୀ ଜଗନ୍ନାଥ ରଥରେ ବସି ଦେଉଛେ ହସି, ରଥରେ ବସି, ରଥରେ ବସି ଦେଉଛେ ହସି, ରଥରେ ବସି ଦେଉଛେ ହସି, ହସି ଦେଖିକରି ମନ ମୋର, ଦେଖିକରି ଦେଖି ଯିବା ଶ୍ରୀ ଜଗନ୍ନାଥ। ତାରିଣୀ ଆସୁନାଥ, ଦେଖି ଯିବା ଶ୍ରୀ ଜଗନ୍ନାଥ। ଭଗବାନ ତୁମରେ ଲାଗେ ଦୁଃଖ ଭିତରେ, ଭଗବାନ। କାଣା ହଉଛେ କେଁ? ପାଏନ୍ ତ ରେ ବୁଆ ଇନେ ଯେତ୍କି ଯେ ଇଟା। ଛକ୍ ବେହେରା ବୁକ୍ ଷ୍ଟୋର୍ ଲେଖା ହେଇଛେ ଯେ, ହେନୁ ମହାପ୍ରଭୁ ଆସିକରି ଇଟା ଯେନ୍ ମାଉସୀ ମନ୍ଦିର୍ ଯେନ୍ କହୁଛେଁ, ଏଇଟା ତାର୍ ମାନେ ମନ୍ଦିରଟା। ଆର୍ ଏ ପେଣ୍ଡାଲରେ ରଖସନ୍ ମହାପ୍ରଭୁକେ। କେତେବେଲକେ ତ ମହାପ୍ରଭୁକେ ଉତରେଇ କରି ମଣ୍ଡପକେ ଆନବେ ଯେ କିଏ ଜାନେ, ଆର୍ ଆମେ ହେତେବେଲେ ତ କିନେ ଜୁଗିଥିମୁ କେଁ। ରାତି 9-10 ବାଜିଯିବା ମହାପ୍ରଭୁକେ ଆନିକରି ଉତରେଇ କରି ରଥରୁ ମଣ୍ଡପକେ ଆନଲା ବେଲକେ। ହେଥିର୍ ଲାଗି ଜାଗାକେ ଟିକେ ଦେଖୁଁ କେନ୍ତା ହେଇଛେ କାଣା କରି, ଟିକେ ଏଇଟା କରିଦେସି ମୁଇଁ ଭିଡିଓରେ। ମହାପ୍ରଭୁକେ ଆନିକରି ରଖିବେ କିନା ମସ୍ତ ସିଂହାସନ ବନେଇଛନ୍ ପୁରା ନି କହନ। ଏଟା ଫେର୍ ନିନିକେ କହେଲି ମୁଇଁ ଫଟୋଟେ ଘିଚିଦେ ମୋରଟା ବଏଲି ଯେ ସେ ଘିଚିଦେଲା। 20 ବାଲା ଦିଅ ହୋ ଭାଇ। ଏ ଗୁଟେ ଥି ସାନ ବଡ଼ ଅଛି ନ, ହେତି କାଣା ଅଛି? ଏନେ ଫିର୍ ଏଟା ବରଫ ଖାଇମା ବଏଲୁ। ବରଫ ଫିର୍ ଖାଇମା। କେତେ ବାଲା ଏଇଟା? 20 ବାଲା। ଓ ଭାଇ, ଧର। ଏଟା 20 ବାଲା କେଁ ଯେ? ହଁ। 20 ବାଲା। 10, 10। ଯାତ୍ରା ଦେଖି ଆଇବ ଆର୍ ଆଇସ୍କ୍ରିମ୍ ନି ଖାଇବ ବେଲେ କାଣା? ବେଟା, ଫାଲୁଦା 50 ଭାଇ। ହଉଛେ ଦୋସା, ଏନେ ଫିର୍ ଚାଟ୍, ଇଟା ନି ଖାଇବା ଚାଟ୍। କେଡ଼େ ଛୋଟ୍ ଛୋଟ୍ ଦୋସା କରୁଛନ୍ ରେ ବୁଆ। ଏ ତ ବୁଢ଼ା ଦିନି କହନ ଯେନ୍ତା ଲାଗିଥିଲା ନ ଯେ। ନି, ଇଟା ଚାଟ୍ ଖାଇମି ବଏଲା ଯେ ମୁଇଁ ବି ଆଇକରି ପିନାନେ ବସିଛେଁ, ଏଟା ପିନାଟେ ଅଛେ ଯେ। ଆର୍ ଭୋଜପୁରୀ ଗୁଟେ ପ୍ଲେଟ୍ ଏଟା ମାଗୁଛେଁ ଖାଇବାର୍ ଲାଗି, ବସଲା ଗୁଟି। ଯାତ୍ରା ଦେଖିକରି ତ ପଲେଇ ଆଇଲୁ ନ ଘରକେ, ଆର୍ ନି କହନ ବର୍ଷା ହେଇଛେ, ପିଚ୍ ପିଚ୍ ଯେନ୍ତା ଲାଗୁଛେ ଯେ କାଣା କହେବ। ହେଥିର୍ଲାଗି ଏନ୍ତା ଯାଏଁ ତାଏଁ ଶାଢ଼ୀ ଗୁଟେ ପିନ୍ଧିଦେସି ବଏଲି ମୁଇଁ। ଆର୍ ଯାଇଥିଲି ଯାତ୍ରା ଦେଖି, କାଦୋ ଚିକଲ, କାଦୋ ଚିକଲ ନି ଜାନ କେଁ। ଆରୁ କେତେବେଲେ ତକ୍ ଦେଖବ ହେଲେ ବୁଆ, ଟାଇମ୍ ତ 7:42 ହେଇଗଲାନ। ଆରୁ ମହାପ୍ରଭୁକେ ଏଟା ଉତର ଉତରକେ ଯେନ୍ତା କଲେ ବି ବୋ 9, 9:30 ହେଇଯାଏସି। ହେନୁ ଉତରାବେ, ସେ ମଣ୍ଡପକେ ନେବେ, ସେନେ ବାଟେ ଗୋଡ଼ ଧୁଇବେ, ତାପରେ ଯେ ସିନା ନେବେ ଭିତରକେ। ଆମର୍ ଇନେ ନା ଅବତାର ବି ହେସି, ବାକି ଅବତାର ତ ମୁଇଁ କେଭେ ଦେଖି ଯାଇ ନି ପାରବା। ଆର୍ ଦୁରିଆ ହଉଛେ ନା, ଜଣେକୁ ଆଶା କଲେ ଯେ ଏନ୍ତା ସାଙ୍ଗ ହେଇକରି ଯାଉଥିଲେ କିଏ କିଏ ଦେଖି ଭଲ୍ ଲାଗତା ଯାଇକି। ଠିକ୍ ଅଛେ, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ବାକି ଏଥର ଟିକେ ଭଲ୍ ଲାଗଲା, କୀର୍ତ୍ତନ ମାନେ ବି ହଉଥିଲେ ଦଲ୍, ତିନ୍ ଚାରିଟା ଦଲ୍ କୀର୍ତ୍ତନ, ତ ଭଲ୍ ଲାଗୁଥିଲା ବି। ଆର୍ କେତେବେଲେ ତକ୍ ଦେଖବ ହେଲେ, ମଣ୍ଡପରେ ଯେନ୍ ନାଚୁଥିଲେ, ପଲେଇ ଆସିଲୁ ଘରକେ ଆମେ ଏଇଟା। ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ, ରହୁଛେଁ, ବାଏ ବାଏ। ଆର ବର୍ଷ ରଥଯାତ୍ରା ଏନ୍ତା ତାର୍ ମାନେ ଭେଟ୍ ପଡ଼ମା ନି ପଡ଼ମା ବୋଲି ହେନ୍ତା କିଛି ମାନେ ନାଇଁନ, ଜୀବନର ତ କିଛି ଗ୍ୟାରେଣ୍ଟି ନାଇଁନ ଏକା। ଆରୁ ମନୁଷ୍ ଜୀବନ ମହାନ୍ ମୁସ୍କିଲ୍ ହେଇଯାଉଛେ ବଞ୍ଚିଥିବାର୍ ତକ୍ ତୁଇ ତୁଇ ମୁଇଁ ମୁଇଁ। ମରିଗଲେ ଯାର୍ ବାଟେ ସେ, କିଏ ପଚରୁଛେ କାହାକେ, ନା ଛୁଆ ପିଲା, ନା କୁଟୁମ୍ ବାଟୁମ୍, କି କାଣା। ଠିକ୍ ଅଛେ, ରହୁଛେଁ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ।